ଯେନ୍ ହିସାବେ ଖାସି ମାନେ ହଉଛେ ଆଜ୍ଞା, ମତେ ବିଶ୍ୱାସ କରୁନ୍, ଦୁର୍ଗା ପୂଜା ଦିନୁ କରି ହଉଛେ ଯେ ଆଜି ତକ୍ ନି ଛାଡ଼ବା ତାଲେ ଖାସି। କାଏଁ ଖାସି ଯେ ସେ ଭଗବାନ ଜାନେ ବୁଆ ସେଟା। ଥଣ୍ଡା ଖାସି ହଉଛେ କି ପେଟ୍ ଗରମରୁ ଖାସି ହଉଛେ ଯେ ହଉଛେ ନା ସେଟା ଖାସି। କେବକେ ଛାଡ଼ବା ଯେ ସେଟା କେନ୍ ଜାନିଛେ। ସେନ୍ତା ଇ ସୁଭଦ୍ରା ଯୋଜନା ବି ହେନ୍ତା ଆଜ୍ଞା, ବୁଝଲେ କି ନି? ସରକାର କହି ଦଉଛନ୍ ଘରକେ ଘର ଯାଞ୍ଚ କରବେ ଅଙ୍ଗନବାଡ଼ି ଦିଦି ମାନେ ବଲିକରି, ଏବେ ତକ୍ ସେ ସୁଭଦ୍ରା ଯୋଜନା ଯାଞ୍ଚ ହେବାର୍ ନି କି କିଛି ନି। କେନ୍ ଆଡ଼େ ଗଲା ସେ ସରକାର, କେନ୍ ଆଡ଼େ ଗଲା ସେ ସୁଭଦ୍ରା ଯାଞ୍ଚ, ଆର୍ କେବକେ ଖୁଲବା ସେ ସୁଭଦ୍ରା ପୋର୍ଟାଲ ଯେ କେନ୍ ଜାନିଛେ ବୁଆ। ଦେଖୁନ୍ ଆପଣମାନକେ, ଅଗଷ୍ଟ 9ରେ ସୁଭଦ୍ରା ଟଙ୍କାଟା ମିଲିଥିଲା 5000 ଟଙ୍କା, ଆରୁ ଅଗଷ୍ଟ 9 ପରେ ଏକା ପୋର୍ଟାଲ ଖୁଲମୁ ବୋଲି ଆମର ପ୍ରଭାତୀ ପରିଡ଼ା ମ୍ୟାଡ଼ାମ୍ କହିଥିଲେ ଆଜ୍ଞା। ଅଗଷ୍ଟ 9 ପରେ ଆପଣମାନକେ ସୁଭଦ୍ରା ପୋର୍ଟାଲ ଖୋଲାଯିବା, ଆରୁ ଯାହାକେ 21 ବର୍ଷ ହେଲା ସେମାନେ ଆପ୍ଲାଏ କରବେ ବୋଲିକରି ପ୍ରଭାତୀ ପରିଡ଼ା ମ୍ୟାଡ଼ାମ୍ ନିଜେ କହିଥିଲେ। ହେଲେ କାଣା ହଉଛେ ଦେଖୁନ୍, ସେ ଅଗଷ୍ଟ ଯାଇକରି ସେପ୍ଟେମ୍ବର ଯାଇକରି ଅକ୍ଟୋବର ମାସ ଆଏଲାନ, ଅକ୍ଟୋବର ମାସ ବି ସରି ଆଏସି ନା, ସେ ସୁଭଦ୍ରା ଯାଞ୍ଚ ହଉଛେ ଯେ ହଉଛେ ଯେ ହଉଛେ, ଆର୍ ସେ ପୋର୍ଟାଲ ଖୁଲୁଛେ ଯେ ଖୁଲୁଛେ ଯେ ଖୁଲୁଛେ ଆଜ୍ଞା, ବୁଝଲେ କି ନି? କେତେ ବଲ୍ ନାଇଁ ଖୁଲି ପାରଛେ କି କେତେ ବଲ୍ ଯାଞ୍ଚ ବି ହେଇ ନି ପାରଛେ। ଆର୍ ଆପଣମାନକେ ମୁଇଁ ଦେଖୁନ୍, ଥମ୍ବନେଲ୍‌ରେ ଲେଖିଛେଁ ଦୀପାବଳିରେ 10,000 ଟଙ୍କା ମିଲବା ବୋଲିକରି, ସେଟା କାଁଥି ଲାଗି ଲେଖିଛେଁ ଆଜ୍ଞା, ଆପଣମାନେ ମନ ଧ୍ୟାନ ଦେଇକରି ଭିଡ଼ିଓକେ ଦେଖିଲେ ସୁର୍ ପାଇବେ ଆଜ୍ଞା। ଦେଖୁନ୍, ଗଲା ବର୍ଷ ମିଲିଥିଲା, ଦୀପାବଳିରେ ଆପଣମାନେ ସୁଭଦ୍ରା ଟଙ୍କାଟା ପାଇଥିଲେ, କେତେ ନମ୍ବର କିସ୍ତି ସେଟା ଟିକେ ମୋର୍ ମନେ ନାଇଁ ନା, 1 ନମ୍ବର କି 2 ନମ୍ବର ଯେ, ଦୀପାବଳି ଦିନେ ଆପଣମାନେ ସମସ୍ତେ ପାଇଥିଲେ ସୁଭଦ୍ରା ଟଙ୍କା। ଇଟା କାଣା ହଉଛେ ଦେଖୁନ୍, ଫେର୍ ବର୍ଷକେ ଦୁଇଟା କିସ୍ତି କିନି, ଗୁଟେ ରାକ୍ଷୀ ପୂର୍ଣ୍ଣିମାରେ ଦେଲେ ଆର୍ ଗୁଟେ ଦୀପାବଳିରେ ଦେବେ ବୋଲିକରି, କନଫର୍ମ ନି ନା, କାଁଜି ବୋଇଲେ ଦେଖୁନ୍, ପରହୁତ୍ ଦେଇଥିଲେ ଦୀପାବଳିରେ ପଇସାଟା, ଫେର୍ ଇ ଦୀପାବଳି ହଉଛେ, ଦୀପାବଳିରେ ଏକା ଆପଣମାନକେ ସୁଭଦ୍ରା ଟଙ୍କାଟା 5000 ଟଙ୍କା ମିଲିପାରେ ଆଜ୍ଞା, ବୁଝଲେ କି ନି? କାଁଜି ମିଲିପାରେ ବୋଲଛେ ଦେଖୁନ୍, ସରକାର ଆମେ ଯଦି ବି ଦୀପାବଳି ଦିନ ଏକା ସୁଭଦ୍ରା ଟଙ୍କାଟା ମିଲବା ବୋଲି କହିଦେମୁ ବେଲେ ସରକାର ଫେର୍ ଘୁଚେଇ ପାରନ୍ କି ଆଗକେ ବି ବଢ଼େଇ ପାରନ୍ ଆଜ୍ଞା। ସରକାରର କିଛି ଗ୍ୟାରେଣ୍ଟି ନାଇଁ ନା। କାଁଜି ଦେଖୁନ୍, ଅଗଷ୍ଟ 9ରେ ପୋର୍ଟାଲଟା ଖୁଲବା ବୋଲି କହିଥିଲେ ଆପଣମାନକେ, ଅଗଷ୍ଟ 9ରେ ବି ନାଇଁ ଖୁଲଲା, ଫେର୍ ଆଗକେ ବଢ଼େଇ ନେଲେ ଆଜ୍ଞା, ବୁଝଲେ କି ନି? ବଢ଼େଇ ନେଇ ନେଇ କରି 2-3 ମାସ, 2-3 ମାସ ଡେଗି ପଛେ ଗଲା ହୋ, ସେ ପୋର୍ଟାଲ ଖୁଲୁଛେ ନି କି ସୁଭଦ୍ରା ଟଙ୍କା ଆପଣମାନକେ ମିଲୁଛେ ନି। ସେଥିର୍ଲାଗି ଆପଣମାନକେ ଗ୍ୟାରେଣ୍ଟି ଦେଇକରି ଆମେ ଅଗଷ୍ଟ, ସରି, ଆମର୍ ଦୀପାବଳିରେ ମିଲବା ବୋଲି କହି ନି ପାରୁଁ। ଯଦି ବି ଆପଣମାନକେ ଦୀପାବଳିରେ ସୁଭଦ୍ରା ଟଙ୍କାଟା ମିଲଲା ବେଲେ କେତେ ଟଙ୍କା ମିଲବା ଦେଖୁନ୍, ଆପଣମାନେ 3 ନମ୍ବର କିସ୍ତି ତ ବହୁତ ଲୋକଟା ନି ପାଇବାର୍, କାହାକେ ମଲା ବୋଲି କାଟି ଦେଇଛନ୍, କାହାର ଟଙ୍କା ଇନକମ୍ ଯ ହଉଛେ ବୋଲି କାଟି ଦେଇଛନ୍, କାହାରଟା ଚୁଚା ଚୁଚା ହେନ୍ତା ସଚ୍ ସଚ୍ କାଟି ଦେଇଛନ୍। ସରକାର କାଣା ହଉଛେ ଆମେ ବି ଶୁନି ପୁଛାଙ୍ଗେ, ବୁଝଲେ କି ନି? ସରକାରକେ ଟ୍ୱିଟରରେ ଆମେ ଟ୍ୱିଟ୍ ମାନେ ବି କରୁଛୁଁ, ସରକାର ତରଫରୁ କିଛି ରିପ୍ଲାଏ ନି ଦଉଛନ୍ ସରକାର। ହେଲେ କାଣା କର୍ମା, ଆପଣମାନଙ୍କର୍ ଲାଗି ଆମେ ଭିଡ଼ିଓ ମାନେ ବନଉଛୁଁ ଆଜ୍ଞା। ଦେଖୁନ୍ ଆପଣମାନେ, ଯଦି ବି ଦୀପାବଳିରେ ସୁଭଦ୍ରା ଟଙ୍କାଟା ମିଲୁଛେ ଆପଣମାନକେ, 10,000 ଟଙ୍କା କାଁଜି ମିଲବା ଦେଖୁନ୍, 3 ନମ୍ବର କିସ୍ତି ଯେତେ ଲୋକ୍ ବି ନି ପାଇବାର୍, ସବକର୍ଟା କାର୍ଡ DBT active ନି ଥିର୍, କାର୍ କାର୍ ପ୍ରୋବ୍ଲେମ୍ ମାନେ ସଲ୍ଭ ହେଇଯାଇଛେ, ବେଲେ ସେ 5000, 3 ନମ୍ବର କିସ୍ତିର 5000 ଆର୍ ଦୀପାବଳିରେ ଯେନ୍ଟା ଆମେ ମିଲବା ବୋଲି କହୁଛୁଁ, ହେଲେ ବି କିଛି ଗ୍ୟାରେଣ୍ଟି ନି ନା ମିଲବା ବୋଲି କରି, ଯେନ୍ ମାନେ 3 ନମ୍ବର କିସ୍ତି ନି ପାଇବାର୍ ସେନର୍ 5000, ଦୀପାବଳି ଦିନର୍ 5000, ଦୁଇଟା ମିଶିକରି ଆପଣମାନେ 10,000 ଟଙ୍କା ପାଇବେ ଆଜ୍ଞା। ଆର୍ ଦୀପାବଳି, ସରି, ଆମର୍ ଇ 3 ନମ୍ବର କିସ୍ତିରେ ଯେନ୍ ମାନେ ବି ସୁଭଦ୍ରା ଟଙ୍କାଟା ପାଇଛନ୍ ବେଲେ, 3 ନମ୍ବର କିସ୍ତି ଆପଣମାନେ ପାଇଛନ୍ ବେଲେ ଦୀପାବଳିରେ ଖାଲି ଆପଣମାନେ ଖାଲି 5000 ଟଙ୍କା ଗୁଟେ ସୁଭଦ୍ରା ଟଙ୍କାଟା ପାଇବେ ଆଜ୍ଞା, ବୁଝଲେ କି ନି? ତ ଭିଡ଼ିଓକେ ବେଶୀ ଲେଟ୍ କଲେ ବି ଭଲ୍ ନାଇଁ। ଭିଡ଼ିଓକେ ଇନେ ଏଣ୍ଡ କର୍ମା ନା। ଆପଣମାନେ ଯଦି ବି ନୂଆ ନୂଆ ଆମର୍ ଭିଡ଼ିଓକେ ଦେଖୁଛନ୍ ବେଲେ ଭିଡ଼ିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା। ଦେଖୁନ୍ ଆପଣମାନେ ୱେଟ୍ କରୁନ୍, ଦୀପାବଳିରେ ଆପଣମାନକେ 5000 ଟଙ୍କା ମିଲବା ବୋଲି କହୁଛୁ, ହେଲେ ବି କିଛି ଗ୍ୟାରେଣ୍ଟି ନି ନା ଆଜ୍ଞା। କାଁଜି ବୋଇଲେ ସରକାର ଡେଟ୍ ଘୁଚଉଛନ୍ ଆର୍ ବଢ଼ଉଛନ୍। ଧନ୍ୟବାଦ।